ଡାକି ଦେଇଥ। ଏ ବା, ପିନ୍ଧେଇ ଦେଲା ବର୍ଣ୍ଣମାଳା ଗୋ। ମତେ ଟିକେ ବତା ତ। ଇ ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଆହେ ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଆଗୋ ଗୋ ହତ୍ୟା ଯେ କରଇ ଶୁଣ ସାଧୁଜନ, ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ବ୍ରହ୍ମ ହତ୍ୟା ଯେ କରଇ ଶୁଣ ସୁଜ୍ଞଜନ, ଆରେ ମହାପାପ ସେହୁ ଜନ କରଇ ଅର୍ଜନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଢୋଲିଆ ପିଲା, ଯିଏ ଯଦି ଗୋ ହତ୍ୟା କରବା, ତାକୁ ମହାପାପ ଲାଗିଥାଏ। ଯିଏ ଯଦି ବ୍ରହ୍ମ ହତ୍ୟା କରବା, ହଁ, ହଁ। ତାକୁ ମଧ୍ୟ ମହାପାପ ଲାଗିଥାଏ। ଲାଗବା ଗୋ। ଦୁଇଟା ମହାପାପ ଗଲା। ହଁ, ହଁ। ଆଉ କେନ୍ କେନ୍ଟା? ତିନିଟା ବଚଲା। ଆଉ କେନ୍ କେନ୍ଟା? ଆଗୋ ଯେ କରଇ ମଦ୍ୟପାନ ଶୁଣ ସାଧୁଜନ, ମହାପାପ ସେହୁ ଜନ କରଇ ଅର୍ଜନ। ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ସୁଜ୍ଞଜନ, ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ଗୁରୁ ପତ୍ନୀକୁ ଯିଏ କରଇ ରମଣ ହୋ ସୁଜ୍ଞଜନ, ମହାପାପ କରଇ ଅର୍ଜନ। ହଁ, ହଁ। ଗୋ ହତ୍ୟା, ବ୍ରହ୍ମ ହତ୍ୟା, ହୟ ଗୋ। ମଦ୍ୟପାନ, ହଁ। ସୁବର୍ଣ୍ଣ ଚୋରି, ଚୋରି। ଏବଂ ପରସ୍ତ୍ରୀ ଗୁରୁସ୍ତ୍ରୀ ହରଣ। ହଁ, ହଁ। ଇ ପାଞ୍ଚଟା ଭୁଲ କାମ ଯିଏ ଯଦି କରବା ବୋଇଲେ ତାଙ୍କୁ ନରକ କୁଣ୍ଡରେ ହିଁ ଜାଗା ମିଳିଥାଏ, ସେଟା କହେସନ୍ ମହାପାପ। ଇଟା ହଉଛେ ପାଞ୍ଚଟା ମହାପାପ କଥା। ହଏ ଗୋ, ଇଟା ତ ମହାପାପର କଥା କହେଲ। ହଁ। ଯେ ଗୋଟେ କଥା ହେସି ପୁତା, କରୁ କରୁ କରଣ, ହଗୁ ହଗୁ ମରଣ, ଦୈବ ଦଉଡ଼ି ମଣିଷ ଗାଈ, ଯେଣିକି ଟାଣିଲେ ତେଣିକି ଯାଏ। ହଁ ତ। ଶନି ଅବଲ ଥିଲେ ନେଇ ହେବା କାମ ବି। ମଣିଷ ଜନ୍ମ ପାଇଛୁ ମାତ୍ରକେ କିଛି ଆମେ ଭୁଲ ତ୍ରୁଟି ରହସି ଏକା, ହଁ। କଲି ଯୁଗରେ ଏଇଟା। ହଁ। ସମସ୍ତେ ଭୁଲ କାମ କରସନ୍। ହଁ। ତ ଏଇ ଭୁଲ ଚୁକନେ ଯଦି ମହାପାପ ଯଦି ଲାଗି ଯାଉଛି, ହୟ ଗୋ। ମାନେ କେ ବୋଇଲେ ଏଇ ମହାପାପ, ପାଞ୍ଚଟା ମହାପାପରୁ ପ୍ରାୟଶ୍ଚିତ କେନ୍ତା କରି ବେଲେ ମୁକ୍ତି କେନ୍ତା କରି ପାଏମା? ଇ ପାଞ୍ଚଟା ପାପ ଯଦି ଆମକୁ ଲାଗବା ବେଲେ ଆମେ କେନ୍ତା କରି ମୁକ୍ତି ହେମା? ହଁ, ହଁ। ଶୁନ। ପାଞ୍ଚଟା ପାପରୁ ଯେନ୍ ପାପ ବି ଲାଗି ଯିବା, ବୋଇଲେ ପାଞ୍ଚଟା ପାପର କଥା କହିଥିଲେ ତ ଆମେ ଜାନମୁ। ହଁ। ହଁ। ବୋଇଲେ କେତେ ବୋଇଲେ ପାପ କର୍ମର ସେଟା ସେ କାମକେ ଧୋଇ ହେମା ବୋଇଲେ। ହଏ, ହଏ। ବୋଇଲେ ଜାଣିଥିବାର କଥା। ହଁ, ନିଶ୍ଚିନ୍ତ ଭାବରେ। ତ ଆମେ କେନ୍ତା କରି ଇ ପାଞ୍ଚଟା ପାପରୁ ଆମେ ମୁକ୍ତି ହେମା? ଶୁନବ? ହଏ ଗୋ। ଆଗୋ ଗୋ ହତ୍ୟା ଯେ କରଇ ଶୁଣ ସୁଜ୍ଞଜନ, ସହସ୍ର ଗୋ ଦାନ କରିବ ବହନ। ଆଗୋ ବ୍ରହ୍ମ ବ୍ରହ୍ମହତ୍ୟା ଯେ କରିବ ଶୁଣ ସାଧୁଜନ, ସହସ୍ର ବ୍ରାହ୍ମଣକୁ ସେ କରିବ ଭୋଜନ। ସେ ପାପରୁ ମୁକ୍ତି ହେବ ଶୁଣ ଦେଇ ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଆମର ଦେହରେ ଯଦି ଗୋ ହତ୍ୟା ମହାପାପ ଲାଗିଥାଏ, ହଁ, ହଁ। ସହସ୍ର ଗୋ ଦାନ କରିକରି ସେ ଗୋ ହତ୍ୟାରୁ ଆମେ ମୁକ୍ତି ପାଏ। ପାଏମା ଗୋ। ଯଦି ବ୍ରହ୍ମ ହତ୍ୟା ଦୋଷ ମହାପାପ ଲାଗିଥାଏ, ହଁ, ହଁ। ସହସ୍ର ବ୍ରାହ୍ମଣକୁ ଡାକିକରି ତାଙ୍କୁ ଭୋଜନ ଖୁଆବାକେ ପଡ଼ବା। ହଁ, ହଁ। ଏବଂ ଚାରିଟା ଗାଈ ଏବଂ ଚାରିଟା ବାଛୁରୀ ତାଙ୍କୁ ଦାନ ଦେଇକରି ସେ ବ୍ରହ୍ମ ହତ୍ୟା ଦୋଷରୁ ଆମେ ମୁକ୍ତି ପାଏ। ପାଏମା ଗୋ। ଗୋ ହତ୍ୟା ଗଲା, ବ୍ରହ୍ମ ହତ୍ୟା ଗଲା। ଗଲା ଗୋ। ଆରେ ମଦ୍ୟପାନ କରୁଛ ଯେ ଏନ୍ତି ତିନ୍ ବାର ଛାଡ଼ି କରି କେବେ କାଲେ ପିଇଲେ କେନ୍ତା ହେବା? ମଦ ପିଇଲେ ମହାପାପ ଲାଗିଥାଏ, ତମେ ନାଇଁ ଜାଣ? ଆମେ ଯଦି ମଦକେ ଔଷଧ ବୋଲିକରି ସେବନ କର୍ମା ବୋଇଲେ ଆମକୁ କିଞ୍ଚିତ ମାତ୍ରକେ ପାପ ଲାଗିଥାଏ। ହଁ। ଆଉ ସବୁଦିନ ଯଦି ପିଇ ବସମା ବୋଇଲେ ସେଟା ମହାପାପ। ପାପ। ଛୋଟ ଛୋଟ ପେଗ ପିଇଲେ। ଛି, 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 ଛି। ବାବୁ ଗୋ! କହ ଗୋ! ଜିରଗାଁ। ହଁ। ଆମର ଜେନେରାଲ ସେକ୍ରେଟାରୀ ଆଶାରାମ ବରିହା ଆଜ୍ଞା। ହଁ, ହଁ। କଳାରେ ସମ୍ମାନ ରକ୍ଷା କରି କରି 500 ଭାରତ ମୁଦ୍ରା ପ୍ରଦାନ କରିଛନ୍। ହଇ ଗୋ। ତାଙ୍କର ମନ ସଦା ସର୍ବଦା ଏଇ ରାଧା କୃଷ୍ଣ ଲୀଳାରେ ଥାଉ ଏକବାର। ହରି ବୋଲ। ତାଙ୍କର ଚଲା ବାଟରେ ସେଇ ବାବା ବିଶ୍ୱକର୍ମା ମଙ୍ଗଳମୟ କରନ୍ତୁ ଏକବାର। ହରି ହରି ବୋଲ। ଏଇ ଗ୍ରାମବାସୀଙ୍କର ସମସ୍ତଙ୍କର ମଙ୍ଗଳ ହୁଏ ଏକବାର। ହରି ବୋଲ। ମଦ ତ ଭଗବାନ ମାନେ ବି ଖାଇଥିଲେ। ହଁ, ହଁ। କେନ୍ ସମୟରେ ଖାଇଥିଲେ? କେନ୍ ସମୟରେ? ଯେତେବେଳେ ମହିଷାସୁରକୁ ବ୍ରହ୍ମଦେବ ବର ଦେଲେ। ହଁ। କୀଟ, ପତଙ୍ଗ, ଜୀବ, ପରମ କାହାର ହସ୍ତରେ ତୋର ମୃତ୍ୟୁ ନାଇଁ ହୁଏ। ହଏ ଗୋ। ଯଦି ଜଣେ ବିଭୀଷଣା ନାରୀ ହେଇଥିବା, ବୋଇଲେ ତାର ହସ୍ତରେ ତୋର ମୃତ୍ୟୁ ହେବା। ହଁ। ତ ଗୋଳକ ବିହାରୀ ବିଷ୍ଣୁ ଚିନ୍ତା କଲେ। କାଣା? ଏବଂ ମୋହିନୀ ରୂପ ଧାରଣ କଲେ। ହଁ, ହଁ। ଦୁର୍ଗା ବେଶ। ହଏ ଗୋ। ତ ଜଣେ ଟୁକେଲ ଲୋକ ହେଇକରି ତ ମନୁଷ ପିଲା ଆଗରେ କେବେ ଉଲଗ୍ନ ନାଇଁ ହେଇପାରନ୍। ତ ମା ଦୁର୍ଗା କେନ୍ତା କରବି ବଏଲେ, ହଁ। ଆଉ ନିଜେ ମଦିରା ପାନ କରି କରି, ମଦ ପିଇ କରି ମହିଷାସୁର ପାଖରେ ଉଲଗ୍ନ ହେଇକରି ମହିଷାସୁରକେ ବଧ କଲେ। ମଦିରା ପାନର ମା ଗୋ ହୋଇ ମତି ବଳ ରଣ ରଙ୍ଗ ପକାଇଲୁ ମହିଷାସୁର ମା ଗୋ ବଧ। ତ ମଦଟା ଭଲ୍ କାମର ଲାଗି ବାହାରିଛେ। ହଁ। ଆଜିକାଲି ତ ଲୋକ ଖରାପ କାମ ଲାଗି ବ୍ୟବହାର କରୁଛନ୍। ତେଣୁ କରି କରି ମଦ ଖାଇଲେ ମହାପାପ। ତ ସେ ମହାପାପରେ ଆମେ କେନ୍ତା ପ୍ରାୟଶ୍ଚିତ ହେମା? ସେ ମଦ ପିଇଲେ ମହାପାପ କେନ୍ତା ପ୍ରାୟଶ୍ଚିତ? ଆଗୋ ଯେ କରଇ ମଦ୍ୟପାନ ଶୁଣ ସାଧୁଜନ। ଚାଣ୍ଡାୟଣ ବ୍ରତକୁ ସେ କରିବ ପାଳନ। ଆଗୋ ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ସୁଜ୍ଞଜନ। ଲକ୍ଷ ଥର ବିଷ୍ଣୁ ମନ୍ତ୍ର କରିବ ଗାୟନ। ଆମର ନିବାସ ବରିହା ଆଜ୍ଞା ତାଙ୍କର ତରଫରୁ 200 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ରାଧାକୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକବାର। ହରି ବୋଲ। ଆଗୋ। ସମ୍ବଲପୁରୀ ଗୋଟେ ଗାୟକ। ମୋଟା ସୁଟା ଅଛନ୍ତି। ସମ୍ବଲପୁରୀ। ଠିକ ଅଛେ। ବଏଲେ ସମସ୍ତଙ୍କ ଆସିଛନ୍, ଦୂର ଦୂରାନ୍ତରୁ ବି ଆସିଥିବେ, ଏଇଟା ତ ପବିତ୍ର ଜାଗାଟା। ହଁ, ହଁ। ବଏଲେ ସମସ୍ତଙ୍କର ମନକେ ମୋହିଲା ବାରି, ଯେନ୍ତା ବୟୋଜ୍ୟେଷ୍ଠ ଗୁରୁଜନ ପିତା ତୁଲ୍ୟ ମା ବାପା ସମସ୍ତେ ବସିଛନ୍, ସମସ୍ତଙ୍କର ଲାଗି ଶାସ୍ତ୍ର କଥା ଆଲୋଚନା ହେବା, ଜୁଆନ ପିଲାମାନଙ୍କର ଲାଗି ଟିକେ ଟିକେ ବେଲେ ବେଲେ ସମ୍ବଲପୁରୀ ବି ଗାଇବାକେ ପଡ଼ବା। ଛୋଟ ଛୋଟ ଲୋକ ଲାଗି ଟିକେ ଟିକେ ଛତିଶଗଡ଼ି ବି ଗାଇବ। ବାବୁ ଗୋ, ଆଗୋ ଯେ କରଇ ମଦ୍ୟପାନ ଶୁଣ ସାଧୁଜନ। ଚାଣ୍ଡାୟଣ ବ୍ରତକୁ ସେ କରିବ ପାଳନ। ଆଗୋ ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ସୁଜ୍ଞଜନ। ଲକ୍ଷ ଥର ବିଷ୍ଣୁ ମନ୍ତ୍ର କରିବ ଗାୟନ। ଆର୍ ସେ ପାପରୁ ମୁକ୍ତି ହେବ ଶୁଣ ଦେଇ ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଖାଇକରି ଯଦି ଆମେ ମହାପାପ ଅର୍ଜନ କରମା, ହଁ, ହଁ। ବୋଇଲେ ଚାନ୍ଦାୟଣ ବ୍ରତ ବୋଲିକରି ଗୋଟେ ବ୍ରତ ରହେସି, ମହାକଷ୍ଟ ବ୍ରତଟା। ଓହୋ। ଦୁଇ ଥର ତାକୁ ପାଳନ କରବାକେ ପଡ଼ବା। ପଡ଼ବା। ଏବଂ 1 ବର୍ଷ ପର୍ଯ୍ୟନ୍ତ ଗୁଟେ ପହର ଭାତ ଖାଇକରି, ଅରୁଆ ଚାଉଲ ଭାତ ଖାଇକରି ଆମେ ଯଦି ରହିପାରମା, ବୋଇଲେ ସେ ମହାପାପରୁ ଆମେ ମୁକ୍ତି ପାଇବା। ପାଏମା ଗୋ। ହଁ, ଛାଡ଼ିଦେବ ଟେ, ମଦ ଛାଡ଼ିଦେବ। ଏ, ଗୋଟେ ପହର ଖାଇବ। ନାନିଲା, ହଁ। ଓ! ଆର୍ ମଦ। କଲି ଯୁଗରେ ଯିଏ ଯଦି ସୁନା ଚୋରି କରବା, ଆଜିକାଲି ସୁନା କେତେ ରେଟ୍ ହେଲାନ ଜାଣିଛ? ସୁନା କେତେ ରେଟ୍ ଅଛେ ଜାଣିଛ? ଏ ମା, 1 ଲାଖ 5 କି 6। 1,10,000 ଟଙ୍କା ହେଇଛେ ସୁନା। ତ ସୁନା ଯଦି ଆମେ ବାଟେ ପାଏମା କି ସୁନା ଯଦି ଚୋରି କର୍ମା, ବୋଇଲେ ସେଟା ମଧ୍ୟ ମହାପାପ। ହେଟା କେନ୍ତା ମହାପାପ? ତ ସୁନା ତ ଚୋରବା। ସୁନା ଭଗବାନ ସେଟା ମହାପାପ ଲାଗୁଛେ। ମହାପାପ ଲାଗିଥାଏ। ଯେ ଆଟା ସେଟା କେନ୍ତା କରି ପ୍ରାୟଶ୍ଚିତ? ଲକ୍ଷ ଥର ବିଷ୍ଣୁ ମନ୍ତ୍ର ଗାୟନ କରବାଟା ଆଉ ଏବଂ ଗାୟତ୍ରୀ ମନ୍ତ୍ର। ହଁ। ଲକ୍ଷ ଥର ଗାୟନ କରି କରି ସେ ପାପରୁ ଆମେ ମୁକ୍ତି ହେମା। ଗୋ ହତ୍ୟା ଗଲା, ବ୍ରହ୍ମ ହତ୍ୟା ଗଲା, ସୁବର୍ଣ୍ଣ ଚୋରି ଗଲା, ମଦ୍ୟପାନ ଗଲା। ଏବେ ଇହାଦେ ଗୁରୁ ପତ୍ନୀ ହରଣ। ଯଦି ପର ସ୍ତ୍ରୀକେ ଆମେ ହରଣ କର୍ମା, ହଁ। ମା ଭଉଣୀକେ ଅପହରଣ କର୍ମା, ଗୁରୁଙ୍କର, ଆଜିକାଲି ଗୁରୁ ଠାରୁ ଶିକ୍ଷା ପାଉଛନ୍। ହଁ। ସବୁ ଶିଷ୍ୟର କଥା ତ ନାଇଁ କହବାର୍। ନାଇଁ, ନାଇଁ, ନାଇଁ। ଜଣେ ଜଣେ ଶିଷ୍ୟ ଥିସନ୍ ଯେ ଗୁରୁ ଠାରୁ ଶିକ୍ଷା ପାଇ ସାରଲା ପରେ, ହଁ। ଗୁରୁଙ୍କର ପତ୍ନୀକୁ ହରଣ କରିଦେସନ୍। ମାସେ ଥାଲି ନାଇଁ ଖାଇବେ, ସେଦିନେ ହଗି ଦେବେ। ତ ସର୍ବପ୍ରଥମେ ଆମର ଭାଗରଥୀ ଭଏ ଏବଂ ରିଙ୍କୁ ଭଏ, ହଁ, ହଁ। ସମ୍ମାନ ସହିତ କିଛି ଟଙ୍କା ପ୍ରଦାନ କରିଛନ୍ତି ଏକବାର। ହରିବୋଲ। ସର୍ବପ୍ରଥମେ ଗୁରୁ ପତ୍ନୀକୁ କିଏ ହରଣ କରିଥିଲେ? କିଏ ଗୋ? ଦେବତାମାନଙ୍କର ଗୁରୁ ହଉଛନ୍ ବୃହସ୍ପତି। ହଁ, ହଁ। ବୃହସ୍ପତି ଘରକେ ପାଠ ପଢ଼ବା ଲାଗି ଚନ୍ଦ୍ର ଯାଇଥିଲେ। ଚନ୍ଦ୍ର ବୋଇଲେ ଆମେ ଯାହାକେ ଜହ୍ନ ମାମୁଁ ବୋଲିକରି କହେସି। ହଁ। ତ ତାଙ୍କ ଠାରୁ ଶିକ୍ଷା ପାଇଲା ମାତ୍ରକେ ସେଇ ଚନ୍ଦ୍ର ଦିନେ ତାଙ୍କର ଗୁରୁଙ୍କର ପତ୍ନୀକୁ ହରଣ କଲେ। ହଁ, ହଁ। ତାଙ୍କୁ ମଧ୍ୟ ମହାପାପ ଲାଗିଲା। ଲାଗଲା। ତ ଆମେ ସେଇ ମହାପାପରୁ ଆମେ କେନ୍ତା କରି ବଞ୍ଚିତ? ହଁ, ହଁ। ଆଗୋ ଗୁରୁ ପତ୍ନୀକୁ ଯିଏ କରଇ ରମଣ, ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ଗୁରୁ ପତ୍ନୀକୁ ଯିଏ କରଇ ରମଣ, ଆରେ ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ନିଜ ଲିଙ୍ଗକୁ କାଠିଣ କରିବ ବହନ ହୋ ସାଧୁଜନ, ଅଗ୍ନି ପୁରାଣରେ ଯେ ପ୍ରମାଣ। ହଁ, ହଁ। ଏଟା ହଉଛି କଲି ଯୁଗରେ ଭୁଲରେ ବି ଏନ୍ତା କାମ ନାଇଁ କରବାର କଥା। ପାଞ୍ଚଟା ମହାପାପ ଲାଗେ, ହୟ ଗୋ। ନରକ କୁଣ୍ଡରେ ହିଁ ଜାଗା ମିଳିଥାଏ। ଭୁଲନେ ବି କାମ ନାଇଁ କରବୁ, ନାଇଁ ମହାପାପ ନେ ତୁଇ ବି ଫସି ଫସି ଯିବୁ ରେ ଗଡ଼ସୋଲା ଲାନ ହେ ତ। ଠିକ ଅଛି। ଆମର ବାପା ନାରୀ ଶିକ୍ଷାର କଥା ପଚାରିଛନ୍। ହଁ, ହଁ। ତାପରେ ଆମର ଦାଦା ଜଣେ ଚିଠିଟେ ଦେଇଥିଲେ, ମୋର ଅଣ୍ଟାରୁ ଖସରି ଗଲା, ତମେ ଚପ୍ କରି ବେଠିଛ। ଆର୍ ଗୋଟେ ଦାଦା ସମ୍ବଲପୁରୀ ଗାଇବା ଲାଗି କହିଛନ୍। ଦାଦା ଲାଗି ଗୋଟେ ସମ୍ବଲପୁରୀ ବି ଗାଇବା। ହଁ। ହେଟା।